ଆଜି ଗାଇସିଲେଟ୍ ପାଖର କୁଚିପାଲିରେ ଅଛେ ପ୍ରୋଗ୍ରାମ। ଆଜ୍ଞା, ଦେଖୁନ୍ ତ ଇଆଡ଼େ। ବୁଆ, ଠିକ୍ ଆଜ୍ଞା। ଏଇଟା କୁଚିପାଲିର ପ୍ରୋଗ୍ରାମ ଅଛେ। ସାର୍, ଟିକେ ଦେଖୁନ୍ ଇଆଡ଼େ। ଆଉର୍ ଯେତେ ବି ମୋର୍ ସେ ଅଞ୍ଚଳ, ଗାଇସିଲେଟ୍ ଅଞ୍ଚଳର ଭାଇମାନେ ଅଛ, ଆସ। ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉର୍ ଆମେ ଅଲରେଡ଼ି ଇଟା ବାହାରି ଗଲୁନ। ଆଉ ଇଟା ଯିଏ କି ସାରା ପଶ୍ଚିମ ଓଡ଼ିଶାକେ ଚହଲ ସୃଷ୍ଟି କରସନ୍ ଭାଇ। ନମସ୍କାର। ଆଜି ଗାଇସିଲେଟ୍ ପାଖର କୁଚିପାଲି। କୁଚିପାଲି ଯାଉଛୁଁ। ଯେତେ ବି ଦର୍ଶକ ବନ୍ଧୁ ଆସନ୍, ଦେଖମା, ଏନ୍ଜୟ। ହଁ, ଆଜ୍ଞା, ଆମର୍ ଡେଞ୍ଜର ଭାଇ ଇଟା, ଲିସନ ବାଲା। ଡେଞ୍ଜର ବାଲା ହେନ୍ତା ନାଇଁ ସେ ଆଜ୍ଞା, ରିଦମର ଡେଞ୍ଜର ତାର ମାନେ। ହଁ। ଆର୍ ଆସୁନ୍। ଗାଇସିଲେଟ୍ ପାଖର। ଗାଇସିଲେଟ୍ ପାଖର କୁଚିପାଲିକେ, ଯେ ଦର୍ଶକ ବନ୍ଧୁ ଦେଖମା, ମସ୍ତି କର୍ମା, ଏନ୍ଜୟ କର୍ମା। ଆର୍ ସେଟା ତ କିଏ ଠିଆ ହେଇଛେ ଦେଖି ପାରୁଥିବ, ମୁଇଁ ଜାନି ପାରୁଥିବ, ମୁଇଁ ଟିକେ ଦେଖଉଛେଁ ଚେହେରା ତାକର, ଧୀରେ ଧୀରେ କ୍ୟାମେରା ତାକର ପାଖକେ ନଉଛେଁ, ଦେଖ, ସ୍ଲୋଲି। ହଁ, ଆସିଗଲା। ଆଜ୍ଞା, ନମସ୍କାର। ଆରୁ ମତେ ତ ଜାନିଛ, ମୁଇଁ ଶେଷ ଦାର ସାଙ୍ଗେ ମୂଲରୁ ଅଛେଁ, ଆର୍ ଆଗକେ ବି ରହିଥିମି ତାଲି। ଆରୁ ଆଜି ଆମେ ଯାଉଛୁଁ ଗାଇସିଲେଟ୍ ପାଖର କୁଚିପାଲି। ଆସୁନ୍, ମୋର୍ ସବୁ ଦର୍ଶକ ବନ୍ଧୁମାନଙ୍କୁ ମୁଇଁ ହାତ ଯୋଡ଼ିକିରି କହୁଛେଁ, ସବୁ ଆସୁନ୍। ଠିକ୍, ଠିକ୍ ରେ। ପ୍ରୋଗ୍ରାମ ଏନ୍ଜୟ କର୍ମା, ମଜା ମସ୍ତି କର୍ମା। ନମସ୍କାର। ଜୟ ମା ସମଲେଇ। ଜୟ ମା ସମଲେଇ। ଆରୁ ଦେଖୁନ୍, ଇଟା ଆମର୍ ମ୍ୟାନେଜର ନୂଆ ପୋଷ୍ଟ ଇଟା ହେଲା। ହଁ ଆଜ୍ଞା। ହଁ ଆଜ୍ଞା, ବୋଲା, ନମସ୍କାର କଲେ କେନ? ନମସ୍କାର ଆଜ୍ଞା। ଆଜି ଆସୁନ୍ ଆମର ଏଇଟା ଗାଇସିଲେଟ୍ ପାଖର। କୁଚିପାଲି ଗାଇସିଲେଟ୍ ପାଖକେ। ହଁ। ଆଉ ଭଲ୍ ମଜା ମଜଲିସ୍ କରିକିରି ଆର ଆପଣମାନେ ଦେଖିକିରି ଯିବେ। ହଁ। ଆପଣମାନଙ୍କୁ ଆର୍ କାଣା କହେମି ଆଜ୍ଞା? ଆଜ୍ଞା। ଟିକେ ଭଲ୍ ଏନ୍ଜୟ କରବାର ପଡ଼ବା। ହଉ, ଓକେ ସାର୍। ଆଉ ପିଲାମାନେ ଆସୁଛନ୍, ଆଉ ବହୁତ ତାର୍ ମାନେ ଇନେ ପିଲାମାନେ ଏଇଟା ଶୁଆଶୁଇ କରସନ୍ ଆଜ୍ଞା। ଆଉ ଆସଲେ, ଆର୍ ଇଟା ବାହାରୁଛନ୍ ଅଲରେଡ଼ି। ଜୁହାର। ହଁ। ଆରୁ ଆମେ ମାନେ ଭଲ୍ ଅଛୁଁ, ଆପଣ ମାନେ ବି ଭଲ୍ ଥିବେ ବୋଲି ଆଶା ବିଶ୍ୱାସ। ଆରୁ ଆଜି ଆମର୍ ସମଧି ମାନେ ଯାଉଛନ୍, ସମଧି ମାନଙ୍କର ସାଙ୍ଗେ ଆଜି ଭୋଜ୍ କରମୁ ନାଇଁ ଆଉ କାଦ ଟିକେ କରମୁ। ଆରୁ କେନ୍ ଯିମା ଏଇଟା? ଆଜ୍ଞା? ଗାଇସିଲେଟ୍ ପାଖର କୁଚିପାଲି। କୁଚିପାଲିକେ। ଆର୍ ଯେତେ ବି ଅଛନ୍ ଆମର୍ ଫ୍ରେଣ୍ଡ ମାନେ ଆସୁନ୍, ଆର୍ ସେନେ ସବୁ ଆମର୍ ସାର୍ ସମଧି ଘର ଟିକେ ଡାଇଲଗ ଟିକେ ସଟା ଦେବ। ଆର୍ ଆମର୍ ଯିଏ କି ସାରା ପଶ୍ଚିମ ଓଡ଼ିଶାକେ ଚହଲ ସୃଷ୍ଟି କରିଥିବେ ଆମର୍ ଟୁନୁ ଆଜ୍ଞା ଦୁଇ ପଦ କହେବେ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଆରୁ ମହାନନ୍ଦ ଆଜ୍ଞାଙ୍କ ସାଙ୍ଗେ ଆଜି ପ୍ରୋଗ୍ରାମ ଯାଉଛେଁ। ମତେ ହେଟ୍ କରିଥିଲେ, ଫେର୍ ଇଟା ଫେର୍ ଡାକିଛନ୍। ଆରୁ ହେସି ହେନ୍ତା କିଛି ମୋର୍ ଭୁଲର ଲାଗି ଆଜ୍ଞା ମତେ ଖରାପ ଭାବିଥିଲେ, ଫେର୍ ଇଟା ଡାକିଛନ୍ ପାର୍ଟିକେ, ଫେର୍ ଯାଉଛୁଁ ଆଜି ପ୍ରୋଗ୍ରାମ କରି। ଆରୁ ଆମେ ତ ଆଶା ବିଶ୍ୱାସ ଅଛେ ସଦା ସର୍ବଦା ଏନ୍ତା ଭାବ ଥାଉ। ଆଜ୍ଞା, ଆମର୍ ଷ୍ଟାଫ୍ ତ ଏଇଟା ସମସ୍ତେ ଅଛନ୍, ଆମର୍ ଷ୍ଟାଫ୍ ସମସ୍ତେ ବହୁତ ଖୁସିରେ ଅଛନ୍। ବାକି ଆପଣମାନେ ବି ଭଲ୍ ଥିବେ ବୋଲି ଆମର ଆଶା ଏବଂ ବିଶ୍ୱାସ। ଆରୁ ଯାଉଛୁଁ ଆଜ୍ଞା ପ୍ରୋଗ୍ରାମ। ଜି, ଆର୍ ଗୁଟେ କଥା କହେମି। କମେଣ୍ଟ ମାଧ୍ୟମରେ ଆଜି ଜଣାବେ ଯେ ମୁଇଁ ପାର୍ଟିକେ ସମୟ ମାନେ ଯାଇକରି ଆପଣଙ୍କୁ କେନ୍ତା ଲାଗୁଛେ ଯେ। ଯେ ଆର୍ ଗୁଟେ କଥା ବି ମୁଇଁ କହେମି ଯେ ଟୁନୁ ଭାଇ, ଶେଷକେ ଆର୍ ନି ଭୁଲବନ। ଆଜ୍ଞା? ଆର୍ ନି ଭୁଲବନ ମତେ। ମତେ ସିନା ଆପଣ ଛାଡ଼ି ଦଉଛନ୍ ଆଜ୍ଞା। ନାଇଁ, ମୁଇଁ ଏଛେନ୍ ସୋସିଆଲ ମିଡ଼ିଆ ଆଗେ କହୁଛେଁ, ଆର୍ ତମକୁ ନି ଛାଡ଼େ। ତମେ କାଁ ବୋଲଛ? ମୁଇଁ ଆପଣଙ୍କୁ କେଭେ ନି ଛାଡ଼ା, ବାକି ଆପଣଙ୍କର କଥା ମାନେ ତମ ଠାନ ରହେଲା କଥା। ହଁ, ହେଲା ଯେ, ହେଲା ଯେ। ଦୁଇ ଆଡୁ ତାଲି ବାଜେ, ଗୁଟେ ଆଡୁ ତାଲି ବାଜେ। ପୁରା ବାଜବା। ଆରୁ ଦେଖ, ଆଜି ନଅର ଗୁଟେ ହେବା ଡର ଲାଗୁଛେ ଯେ। ପାନ୍ ବର୍ଷାରେ ଯେତ୍କି କାଦୋ ନି ହେଇଥିବା, ଆଜି ହେତ୍କି କାଦୋ କରବାର ଅଛେ। ଆଜ୍ଞା? ଆଜି ହେତ୍କି କାଦୋ କରବାର ଅଛେ। ତ ସେଥିର୍ଲାଗି ମୋର୍ ଶ୍ରୋତା ବନ୍ଧୁ, ଆଉ ଏଇଟା ଅଲରେଡ଼ି ଆମେ ଏଇଟା ମ୍ୟାନେଜର ଆଜ୍ଞା ଏଇଟା ଆଇଛନ୍, ଆର୍ ମୋର୍ ଅନିଲ ଭାଇ ଅଛେ ବି। ଏଦେ ଅନିଲ ଭାଇ ଦିବ। ଆଜ୍ଞା। ହଁ ସାର୍। ମଙ୍ଗଳା ମୁଡ଼ାଟା ଟିକେ ହେତୁ କରବେ। ହଁ, ହଁ, ସିଓର, ସିଓର ହେତୁ କର୍ମା। ଆର୍ ଏଇଟା ମୋର୍ ଦୁତି ଭାଇ। ଆଉ ଯାହା ବି ହଉ।